Hello everyone, welcome to our channel Maths Beginning. ଆଜି ଆମେ ବହୁତ ଇମ୍ପୋର୍ଟାଣ୍ଟ ଟପିକଟେ ପଢ଼ବାର୍ ଲାଗି ଯାଉଛୁଁ, ଯେନ୍ଟା କି ହଉଛେ ଭଗ୍ନ ସଂଖ୍ୟା, ଆଉ ଇଂଲିଶରେ କହେମା ବେଲେ ଫ୍ରାକ୍ସନ୍ ବଲସନ୍। ତ ଆପଣମାନଙ୍କର ଯେକୌଣସି ବି ଡାଉଟ୍ ଅଛେ ଭଗ୍ନ ସଂଖ୍ୟାର, ସେଟା ଆଜି ଠାନୁ ଆଉ ନି ରହେନ, କାଏଁ କି ଆମେ ଏଟାକେ ବହୁତ ବେହତର ହିସାବେ ପଢ଼ମା। ତ ଚାଲୁନ୍ ଆମେ ଏଟାକେ ଷ୍ଟାର୍ଟ କର। ତ ପହଲା ଦେଖୁନ୍, ଆମକେ ଜାନବାର ଅଛି ଭଗ୍ନ ସଂଖ୍ୟା କାହାକେ କହେସନ୍ ଯେ। ଯେଉଁ ସଂଖ୍ୟା ଗୋଟିଏ ବସ୍ତୁର କିଛି ଅଂଶ ବା ପୂର୍ଣ୍ଣ ସଂଖ୍ୟାର କିଛି ଅଂଶ ହେବା, ସେହି ଭଳି ସଂଖ୍ୟାକେ ଆମେ କହେମା ଭଗ୍ନ ସଂଖ୍ୟା। ତ ଚାଲୁନ୍ ଏଟାକେ ଆମେ ଏକ୍ଜାମ୍ପଲରୁ ଭଲସେ ବୁଝମା। ତ ଦେଖୁନ୍, ଭାବି ନଉନ୍ ଗୋଟେ ବସ୍ତୁଟେ ନେଇଗନା, ଯେନ୍ତା କି ବର୍ଥଡେ ପାର୍ଟି ହେଲେ ଗୋଟେ କେକ୍ଟେ ଆନସନ୍, ଏଟା ଗୋଟେ ସମ୍ପୂର୍ଣ୍ଣ ବସ୍ତୁ। ତ ଏଇନା କାଣା ବୋଲଛେ? ପୂର୍ଣ୍ଣ ସଂଖ୍ୟା। ପୂର୍ଣ୍ଣ ସଂଖ୍ୟା ବୋଲେ ସମ୍ପୂର୍ଣ୍ଣ। ତ ପୂର୍ଣ୍ଣ ସଂଖ୍ୟା ଏଟା ଗୋଟେ ସମ୍ପୂର୍ଣ୍ଣ ବସ୍ତୁକେ ଆମେ କାଁ କର୍ମା? ଦୁଇ ଭାଗ ସମାନ ଭାଗରେ ଭାଗ କରିଦେନା। ଆଉ ଗୋଟେ ଭାଗ ଯାହାକେ ବି ଖାଇବାର୍ ଲାଗି ଆପଣମାନେ ଦେସନ୍, ଦେଇଦେବେ। ତ କାଣା ହେବା? ଏଟା ଗୋଟେ ସମ୍ପୂର୍ଣ୍ଣ ସଂଖ୍ୟାରୁ ଏଟା ଦୁଇ ଭାଗ, ଦୁଇ ଭାଗରୁ ଏକ ଭାଗ କାଁ କଲେ? କାହାକେ ଗୋଟେ ଖାଇବାର୍ ଲାଗି ଦେଲେ। ତ ପୂର୍ଣ୍ଣ ସଂଖ୍ୟାର ଏକ ଅଂଶ ହେଇଥିବାର କଥା। ଏଟା ଗୋଟେ ଗୁଲା ଗୁଲା ସଂଖ୍ୟା, ପୂର୍ଣ୍ଣ ସଂଖ୍ୟାର ଏଟା କିଛି ଗୋଟେ ଅଂଶଟେ, ସମାନ ଦୁଇ ଭାଗରୁ ଏକ ଭାଗ, ସମାନ ଦୁଇ ଭାଗରୁ ଏକ ଭାଗ, ଇଟାକେ କହେମା ଆମେ ଗୋଟେ ଭଗ୍ନ ସଂଖ୍ୟା। ହେନ୍ତାନ ଭାବି ନୁଅନ୍, ଇ କେକ୍‌କେ ଆମେ କାଁ କରନା? ଚାର୍ ଲୋକ୍ ଥିଲେ, ତ ଚାର୍ ସମାନ ଭାଗ କରିଦେନା। ଚାର୍ ସମାନ ଭାଗରୁ କାହାକେ ଗୁଟେ ଆମେ ତିନ୍ ଭାଗ ଦେନା। ତ ଇଟା ହେଇଯିବା ଚାର୍ ସମାନ ଭାଗରୁ ତିନ୍ ଭାଗ କାହାକେ ଗୁଟେ ଦେନା। ତ ସମ୍ପୂର୍ଣ୍ଣ ଗୁଟେ କେକ୍‌ରୁ ସେଟାକେ ଆମେ 3 ବିଭକ୍ତ 4 ଅଂଶ ଦିଆଗଲା। ତ ଇଟା ହେଇଯିବେ ଗୁଟେ ଭଗ୍ନ ସଂଖ୍ୟା। ଆସୁନ୍ ଇହାଦେ ଆମେ ଟାଇପ୍ସ ପଢ଼ମା, ଭଗ୍ନ ସଂଖ୍ୟାର ପ୍ରକାର, କେନ୍ କେନ୍ ପ୍ରକାର ଭଗ୍ନ ସଂଖ୍ୟା ଅଛନ୍ ଯେ। ପହଲା ଅଛେ ପ୍ରକୃତ ଭଗ୍ନ ସଂଖ୍ୟା, ଅପ୍ରକୃତ ଭଗ୍ନ ସଂଖ୍ୟା, ମିଶ୍ର ଭଗ୍ନ ସଂଖ୍ୟା, ସଦୃଶ ଭଗ୍ନ ସଂଖ୍ୟା, ଅସଦୃଶ ଭଗ୍ନ ସଂଖ୍ୟା, ସମଭଗ୍ନ ସଂଖ୍ୟା ଆଉ ଏକକ ଭଗ୍ନ ସଂଖ୍ୟା। ତ ଗୁଟେ ଗୁଟେ କରି ଆମେ ଷ୍ଟାର୍ଟ କର୍ମା। ତ ପହଲା ଷ୍ଟାର୍ଟ କର୍ମା ଆମେ ପ୍ରକୃତ ଭଗ୍ନ ସଂଖ୍ୟା। ପ୍ରକୃତ ଭଗ୍ନ ସଂଖ୍ୟା। ପ୍ରକୃତ ଭଗ୍ନ ସଂଖ୍ୟା କାହାକୁ କହେସନ୍? ଯେଉଁ ଭଗ୍ନ ସଂଖ୍ୟାର ଲବ ଠାରୁ ହର ବଡ଼ ହେବା, ସେ ଭଳି ଭଗ୍ନ ସଂଖ୍ୟାକେ ଆମେ ପ୍ରକୃତ ଭଗ୍ନ ସଂଖ୍ୟା କହେମା। ତ ଆସୁନ୍ ଏଟାକେ ଆମେ ଏକ୍ଜାମ୍ପଲରୁ ବୁଝମା। ଦେଖୁନ୍, ଉପରେ ଥିସି ଲବ ଆଉ ତଲେ ଯାହା ବି ଥିସି ସେଟା ହେସି ହର। ତ ଦେଖୁନ୍, ଇନେ ଲବ ଛୋଟ ଅଛେ ଆଉ ହର ବଡ଼ ଅଛେ, ତ ଏନ୍ତା ଭଗ୍ନ ସଂଖ୍ୟାକେ ଆମେ ପ୍ରକୃତ ଭଗ୍ନ ସଂଖ୍ୟା କହେମା। ଆଉ ବି ଉଦାହରଣ ଆମେ ନେଇ ପାରମା, 5/7, 8/9, 10/12। ତ ଇଟା ଯାହା ବି ମୁଇଁ ଭଗ୍ନ ସଂଖ୍ୟା ଲେଖିନି, ସବୁ ଇଟା ସବୁ ପ୍ରକୃତ ଭଗ୍ନ ସଂଖ୍ୟାରେ ଆସବେ। ତ ଏଥିରେ ଲବ ଛୋଟ ହେବା ଆଉ ହର ବଡ଼ ହେବା ବେଲେ ଜାନି ପାରବେ ଯେ ଇଟା ଗୁଟେ ପ୍ରକୃତ ଭଗ୍ନ ସଂଖ୍ୟା ଆଏ ବୋଲିକରି। ଅପ୍ରକୃତ ଭଗ୍ନ ସଂଖ୍ୟା। ଅପ୍ରକୃତ ଭଗ୍ନ ସଂଖ୍ୟା କାହାକେ କହେମା? ଯେଉଁ ଭଗ୍ନ ସଂଖ୍ୟା ହର ଠାରୁ ଲବ ବଡ଼ ହେଇଯିବା, ସେ ଭଗ୍ନ ସଂଖ୍ୟାକେ ଆମେ ଅପ୍ରକୃତ ଭଗ୍ନ ସଂଖ୍ୟା କହେମା। ତ ଚାଲୁନ୍ ଏଟାକେ ଆମେ ଏକ୍ଜାମ୍ପଲରୁ ବୁଝମା। ଦେଖୁନ୍, ଇନେ 2 ଅଛେ ଆଉ ଇନେ 1 ଅଛେ। ଇଟା ଗୁଟେ ଅପ୍ରକୃତ ଭଗ୍ନ ସଂଖ୍ୟାରେ ଯିବା, ଯେହେତୁ ଲବ ବଡ଼ ଆଉ ହର ଛୋଟ। ହେନ୍ତା ଆଉ ବି ଏକ୍ଜାମ୍ପଲ ନେଇ ପାରମା। ଇନେ 7 ନେଗନା ଆଉ ତଲେ 5 ନେଗନା। ଇନେ କାଣା ଅଛେ? ଲବ ବଡ଼ ଆଉ ହର ଛୋଟ ଅଛେ, ହେଥିର୍ଲାଗି ଇଟା ଅପ୍ରକୃତ ଭଗ୍ନ ସଂଖ୍ୟାରେ ଯିବା। ହେନ୍ତା ଆଉ ବି ବହୁତଟେ ଆମେ ଏକ୍ଜାମ୍ପଲ ମାନେ ନେଇ ପାରମା, ଯେନ୍ଟା କି ଲବ ବଡ଼ ଥିବା, ହର ଛୋଟ ଥିବା। ହେନ୍ତା ଯଦି ଇନେ ନେମା ବେଲେ ଆଉ ବି ନେଇ ପାରମା 7/2। ଆଉ ବି ବହୁତଟେ ସଂଖ୍ୟା ଅଛେ ଯେନ୍ଟା ଅପ୍ରକୃତ ଭଗ୍ନ ସଂଖ୍ୟା ଆମେ କହିପାରମା। ଲବ ବଡ଼ ହେବାର କଥା ଆଉ ହରଟା ଛୋଟ ହେବାର କଥା, ହେଟା କହେସନ୍ ଅପ୍ରକୃତ ଭଗ୍ନ ସଂଖ୍ୟା। ମିଶ୍ର ଭଗ୍ନ ସଂଖ୍ୟା। ମିଶ୍ର ଭଗ୍ନ ସଂଖ୍ୟା କାହାକେ କହେମା? ଆସୁନ୍ ଦେଖମା। ମିଶ୍ର ଭଗ୍ନ ସଂଖ୍ୟା ହଉଛେ ପୂର୍ଣ୍ଣ ସଂଖ୍ୟା ପ୍ଲସ୍ ପ୍ରକୃତ ଭଗ୍ନ ସଂଖ୍ୟା, ଇ ଦୁଇଟା ମିଶେଇକରି ମିଶ୍ର ଭଗ୍ନ ସଂଖ୍ୟା ହେସି। ପୂର୍ଣ୍ଣ ସଂଖ୍ୟା ବେଲେ ଜାନିଛନ୍, ଗୁଲା ଗୁଲା ସଂଖ୍ୟା, ଯେନ୍ଟା 1, 2, 3, 4, ଇଟା ମାନେ ପୂର୍ଣ୍ଣ ସଂଖ୍ୟା। ଆଉ ପ୍ରକୃତ ଭଗ୍ନ ସଂଖ୍ୟା ବେଲେ ଲବ ଛୋଟ ଥିବା ଆଉ ହର ବଡ଼ ଥିବା, ହେଟାକେ କହେସନ୍ ପ୍ରକୃତ ଭଗ୍ନ ସଂଖ୍ୟା। ତ ଇଟା ଯେନ୍ ପୂର୍ଣ୍ଣ ସଂଖ୍ୟା ଆର୍ ପ୍ରକୃତ ଭଗ୍ନ ସଂଖ୍ୟା ମିଶିକରି ଆସଲେ, ଇଟାକେ କହେସୁଁ ଆମେ ମିଶ୍ର ଭଗ୍ନ ସଂଖ୍ୟା। ହେନ୍ତା ଆମେ ଆଉ ବି ଉଦାହରଣ ମାନେ ନେଇ ପାରମା। 2/6, ଇଟା ବି ଗୁଟେ ମିଶ୍ର ଭଗ୍ନ ସଂଖ୍ୟା। ହେନ୍ତା 3, 5/7, ଇଟା ବି ଗୁଟେ ମିଶ୍ର ଭଗ୍ନ ସଂଖ୍ୟା। ଆମେ ପ୍ରକୃତ ଭଗ୍ନ ସଂଖ୍ୟା, ଅପ୍ରକୃତ ଭଗ୍ନ ସଂଖ୍ୟା ଆଉ ମିଶ୍ର ଭଗ୍ନ ସଂଖ୍ୟା ପଢ଼ନା। ତ ଚାଲୁନ୍ ଇହାଦେ ଆମେ କାଁ କର୍ମା, ଅପ୍ରକୃତ ଭଗ୍ନ ସଂଖ୍ୟାକେ ମିଶ୍ର ଭଗ୍ନ ସଂଖ୍ୟାରେ ପରିଣତ କର୍ମା। ତ ଆସୁନ୍ ଇଟାକେ ଆମେ ଏକ୍ଜାମ୍ପଲରୁ ଦେଖମା। ଯେନ୍ତା କି ଇନେ ଲେଖା ହେଇଛେ 7/3 ଲେଖା ହେଇଛେ। ଇଟା ଗୁଟେ ଅପ୍ରକୃତ ଭଗ୍ନ ସଂଖ୍ୟା। କେନ୍ତା କରି ଜାନନା? ଯେହେତୁ ଲବ ବଡ଼ ଆଉ ହରଟା ଛୋଟ ଏ। ତ ଆମକେ ଇଟା ମିଶ୍ର ଭଗ୍ନ ସଂଖ୍ୟାରେ ପରିଣତ କରବାର ଅଛେ ବେଲେ ଆମେ ସାଧାରଣ ଗୁଟେ ହରଣଟେ କର୍ମା। ଇ 7କେ ରଖମା ଇନେ ଭାଜ୍ୟ ନେ, ଆଉ 3କେ ରଖମା ଭାଜକ ନେ, ଆଉ ଯେତେ ଥର ଯିବା ସେଟା ନେମା। 3 ଦୁଣେ 6 ହେଇଯିବା, 7ରୁ 6 ଗଲେ 1 ହେଇଯିବା। ଯେନ୍ଟା ବି, ଯେନ୍ ସଂଖ୍ୟା ବି ଇନେ ଅଛେ ତଲେ, ହେଟା ହେନେ ଏକା ରହେବା। ତ ଇ ଯେନ୍ ଭାଜକ ଅଛେ, ଭାଜକ ଭାଜକ ଘରେ ରହେବା। ଆଉ ଯାହା ବି ଇଟା ଯେନ୍ ଆମର ଭାଗଫଲ ଅଛେ, ଇ ଭାଗଫଲକେ ରଖବେ ଇନେ ପୂର୍ଣ୍ଣ ସଂଖ୍ୟା କ୍ଷେତ୍ରରେ, ଆଉ ଭାଗଶେଷକେ ଉପରେ ରଖବେ, ଯେନ୍ଟା କି 3 ଦୁଣେ 6 ଆର୍ 1 ମିଶିକରି 7 ହେସି। ତ ଇଟାକେ ଆମେ କାଁ କରନା, ଅପ୍ରକୃତ ଭଗ୍ନ ସଂଖ୍ୟା ଆମେ ମିଶ୍ର ଭଗ୍ନ ସଂଖ୍ୟାରେ ପରିଣତ କରିଦେମା। ତ ଚାଲୁନ୍ ଇଟାକେ ଆମେ ଆଉ ଗୁଟେ ଏକ୍ଜାମ୍ପଲରେ ବୁଝମା। ଭାବି ନଉନ୍ ଇନେ 8 ଅଛେ, ଆର୍ ଇନେ ଅଛେ 5 ଅଛେ। ତ ଇଟାକେ ବି ଆମେ ହେନ୍ତା ଅପ୍ରକୃତ ଭଗ୍ନ ସଂଖ୍ୟାରେ ପରିଣତ କରିପାରମା। ଦେଖୁନ୍, ଇଟା ଡାଇରେକ୍ଟ ବି କରିପାରମି, ଏନ୍ତା ନି କଲେ ବି, ଯେନ୍ତା କି 5କେ 5 ଅଛେ, ଆଉ କେତେ ଥର ଯିବା? 5 ଏକ 5, ଆଉ କେତେ ବଞ୍ଚଲା? 3। ତ 5 ଏକ 5 ଆର୍ 3 8। ତ 8/5ର 1 3/5 ହେଇଯିବା ମିଶ୍ର ଭଗ୍ନ ସଂଖ୍ୟା। ତ ଆସୁନ୍ ଇହାଦେ ଆମେ ମିଶ୍ର ଭଗ୍ନ ସଂଖ୍ୟାକେ ଅପ୍ରକୃତ ଭଗ୍ନ ସଂଖ୍ୟା ବନାମା। ଇଟା ହଉଛେ ମିଶ୍ର ଭଗ୍ନ ସଂଖ୍ୟା ମାନେ, ଯେନ୍ଟା କି ପୂର୍ଣ୍ଣ ସଂଖ୍ୟା ଆର୍ ପ୍ରକୃତ ଭଗ୍ନ ସଂଖ୍ୟାର ଯୋଗଫଲରେ ଯେନ୍ଟା ବନସି। ତ ମିଶ୍ର ଭଗ୍ନ ସଂଖ୍ୟାକେ ଆମେ ଅପ୍ରକୃତ ଭଗ୍ନ ସଂଖ୍ୟା ବନାଲେ କାଁ କର୍ମା? ଦେଖୁନ୍, ଇତାକେ କାଁ କରବେ, ଇ ଦୁହି ସଂଖ୍ୟାକେ ଗୁଣନ କରବେ, ଆଉ ଇ ସଂଖ୍ୟାକେ ଯାହା ବି ବାହାରିବା ଗୁଣଫଲ ଇ ଦୁହି ସଂଖ୍ୟାର ଇତାର ସାଙ୍ଗେ ଯୋଗ କରବେ। ଇତାକେ ଯଦି ଆମେ ଡିଟେଲ୍ସରେ କର୍ମା ବଲେ କାଁ କର୍ମା? 2 ଗୁଣନ 4 ଆଉ ଯୋଗ 1, ଆଉ ତଲେ ଯାହା ବି ଅଛେ ହେଟା ହର ହେତେ ଏକା ରହେବା। ତ ଇଟା କାଣା ହେବା? 2 ଗୁଣନ 4 8, ଆର୍ ପ୍ଲସ୍ 1 ବାଇ ଯେତେ ଅଛେ 4, 8 1 9 ବାଇ 4 ହେଇଯିବା। ତ ଇଟା ହଉଛେ ମିଶ୍ର ଭଗ୍ନ ସଂଖ୍ୟାକେ ଆମେ କାଣା ବନେଇଦେନା? ଅପ୍ରକୃତ ଭଗ୍ନ ସଂଖ୍ୟା। ତ ଆସୁନ୍ ଇଟାକେ ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ବୁଝମା। ଦେଖୁନ୍, ଇ ଭଗ୍ନ ସଂଖ୍ୟାକେ ବି ହେନ୍ତା କରବେ, ମିଶ୍ର ଭଗ୍ନ ସଂଖ୍ୟା ଗୁଣନ କରବେ, ଆଉ ଯାହା ବି ଗୁଣଫଲ ବାହାରିବା ଯୋଗ କରବେ। ତ ଇଟା କାଣା ହେଇଯିବା? 3 ଗୁଣନ 5 ଯୋଗ 2, ଆର୍ ବାଇ ଯେତେ ଅଛେ 5 ଅଛେ ତ 5 ରଖବେ। 3 ପଞ୍ଚା 15 ଆଉ ଯୋଗ 2 ଅଛେ ବାଇ 5, 15 ଆଉ 2 17, 17 ବାଇ 5। ତ ଇଟା ହେଲା ମିଶ୍ର ଭଗ୍ନ ସଂଖ୍ୟାର ଅପ୍ରକୃତ ଭଗ୍ନ ସଂଖ୍ୟା ବନାବାର ପ୍ରଣାଳୀ। ଇଟାକେ ଚାହେମା ବେଲେ ଆମେ ଡାଇରେକ୍ଟ ବି କରିପାରମା। ଦେଖୁନ୍, 4 ଦୁଣେ 8, 8 ଆର 1 9 ହେଇଯିବା, ଆର୍ ବାଇ 4 ଲେଖିଦେମା, ତାପରେ ବି ଆନ୍ସର ବାହାରି ଯିବା। ହେନ୍ତା ଇଟା ବି 5 ତ୍ରି 15, 15 2 17, 17 ବାଇ 5 ଲେଖିଦେଲେ ବି ଆନ୍ସର ବାହାରି ଯିବା। ଆସୁନ୍ ଇହାଦେ ଆମେ ଦେଖମା ସମହର ବିଶିଷ୍ଟ ବା ସଦୃଶ ଭଗ୍ନ ସଂଖ୍ୟା। ସଦୃଶ ଭଗ୍ନ ସଂଖ୍ୟା କାହାକେ କହେମା? ହର ହର ସମାନ ଥିବା ଦୁଇଟା ଭଗ୍ନ ସଂଖ୍ୟାର ଆର୍ ଯାହାର ଲବ ବଡ଼ ହେବା, ସେ ଭଗ୍ନ ସଂଖ୍ୟାଟି ଅନ୍ୟଠାରୁ ବଡ଼ ହେବା। ତ ଦେଖୁନ୍, ଇଟା ଦୁଇଟା ଭଗ୍ନ ସଂଖ୍ୟା ଅଛେ, ହର ହର ସମାନ ଅଛେ, ଆର୍ ଯାହାର ଲବ ବଡ଼ ହେବା, ଇ ଭଗ୍ନ ସଂଖ୍ୟାର ଲବ ବଡ଼ ଅଛେ, ସେ ଭଗ୍ନ ସଂଖ୍ୟାଟା ବଡ଼ ହେବା। ତ 2/5 ଲେସ୍ ଦେନ୍ 3/5 ହେବା। ତ ଦେଖୁନ୍, ଇନେ ବି ହର ହର ସମାନ ଅଛେ, ହର ହର ସମାନ ଅଛେ, ଆର୍ ଯାହାର ଲବ ବଡ଼ ହେବା, ସେ ଭଗ୍ନ ସଂଖ୍ୟାଟି ଅନ୍ୟଠାରୁ ବଡ଼ ହେବା। 7/10 ଲେସ୍ ଦେନ୍ 8/10 ହେବା। ଇନେ ଦେଖୁନ୍, ଇନେ ବି ହର ହର ସମାନ ଅଛେ, ଆର୍ ଲବ କାହାର ବଡ଼ ଅଛେ? ଇ ଭଗ୍ନ ସଂଖ୍ୟାର। ତ ଇନେ ବଡ଼ କିଏ ହେବା? 12/105 ଗ୍ରେଟର ଦେନ୍ 8/105 ହେଇଯିବା। ତ ଇଟା କହେସନ୍ ସମହର ବିଶିଷ୍ଟ ବା ସଦୃଶ ଭଗ୍ନ ସଂଖ୍ୟା। ଆମେ ଦେଖମା ଭଗ୍ନ ସଂଖ୍ୟା ମାନକେ ଯେନ୍ଟା କି ସମହର ବିଶିଷ୍ଟ ବାଲା, ସେଟାକେ ଊର୍ଦ୍ଧ୍ୱ କ୍ରମରେ କେନ୍ତା କରି ସଜେଇ କରି ଲେଖବା ଯେ ଦେଖମା। ଊର୍ଦ୍ଧ୍ୱ କ୍ରମରେ ବଲେ ସାନରୁ ବଡ଼ କ୍ରମରେ ସଜେଇ କରି ଲେଖବାର ଅଛି। ଆପଣ ମାନେ କ୍ୱେଶ୍ଚିନ୍ ଦିଆ ହେଇଛେ, ଏଇଟା ଭଗ୍ନ ସଂଖ୍ୟା ମାନେ, ଏଇଟା ସବୁ ସମହର ବିଶିଷ୍ଟ ଭଗ୍ନ ସଂଖ୍ୟା, ଏଟାକେ ଆମେ ସାନରୁ ବଡ଼ କ୍ରମରେ କେନ୍ତା କରି ସଜେଇ କରି ଲେଖମା। ଦେଖୁନ୍, ଆପଣ ମାନେ ଜାନିଛନ୍, ହର ହର ସମାନ ଥିଲେ ଯାହାର ଲବ ବଡ଼ ସେ ବଡ଼ ହେସି। ତ ଇନେ ଲବ ସବକନୁ ବଡ଼ କିଏ? ଇ ଏ, ବଲେ ଇ ସବକନୁ ବଡ଼ ଠାନରେ ରହେବା। ତାରନୁ ଛୋଟ 10 ଏ, ତାରନୁ ଛୋଟ 5 ଏ। ତ ସବକନୁ ଆମକେ ଛୋଟ ସଂଖ୍ୟା ଲେଖବାର ଅଛେ, 5 ବିଭକ୍ତକ 17। ତାପରେ ଇତାନୁ ଟିକେ ବଡ଼ଟା ଲେଖମା, ଯେନ୍ଟା କି 10 ବିଭକ୍ତକ 17 ହେବା। ତାପରେ ତାନୁ ଟିକେ ବଡ଼ଟା ଲେଖମା ବେଲେ 12 ବିଭକ୍ତକ 17 ହେଇଯିବା। ତ ଇଟା କହେସନ୍ ଊର୍ଦ୍ଧ୍ୱ କ୍ରମରେ, ସାନରୁ ବଡ଼ କ୍ରମରେ ଭଗ୍ନ ସଂଖ୍ୟାକେ ସଜେଇ କରି ଲେଖବାରଟା। ଆସୁନ୍ ଇଟାକେ ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ବୁଝମା। ଊର୍ଦ୍ଧ୍ୱ କ୍ରମରେ ସଜେଇ କରି ଲେଖବାରଟା ବଲେ ସାନରୁ ବଡ଼ କ୍ରମରେ। ତ ସବକନୁ ସାନ ସଂଖ୍ୟା କେନ୍ତାରେ ଚିହ୍ନମା? ଦେଖୁନ୍, ହର ହର ସମାନ ଥିଲେ ଯାହାର ଲବ ବଡ଼ ହେସି, ସେ ସବକନୁ ବଡ଼ ହେସି। ତ ଇଟାର 5 ଅଛେ, ଇଟାର 3 ଅଛେ, ଆର୍ ଇଟା 1 ଅଛେ। ତ ସବକନୁ ସାନ ସଂଖ୍ୟା କେନ୍ଟା ହେବା? 1 ବିଭକ୍ତକ 8 ହେବା। ଇତାନୁ ଟିକେ ବଡ଼ କିଏ ହେବା? ଯେ ତାନୁ ଟିକେ ବଡ଼ ଥିବା, ଯେନ୍ଟା କି 3 ବିଭକ୍ତକ 8 ହେବା। ଆଉ ଇତାନୁ କିଏ ବଡ଼ ହେବା? ଯେନ୍ଟା କି ଆଉ ଟିକେ ବଡ଼ ଥିବା, ଯେନ୍ଟା କି 5 ବିଭକ୍ତକ 8 ହେ। ଇଟା କହେସନ୍ ଊର୍ଦ୍ଧ୍ୱ କ୍ରମରେ ସଜେଇ କରି ଲେଖବାରଟା। ଆମେ ପଢ଼ନା ଊର୍ଦ୍ଧ୍ୱ କ୍ରମରେ ସଜେଇ କରି ଲେଖବାରଟା, ଇହାଦେ ପଢ଼ମା ଆମେ ଅଧ କ୍ରମରେ ସଜେଇ କରି ଲେଖବାରଟା, ଯେନ୍ଟା କି କହେସନ୍ ବଡ଼ରୁ ସାନ କ୍ରମରେ। ତ ସଦୃଶ ଭଗ୍ନ ସଂଖ୍ୟା ଯେନ୍ଟା କି ହର ହର ସମାନ ଥିସି, ଆର୍ ଯାହାର ଲବ ବଡ଼ ସେ ଭଗ୍ନ ସଂଖ୍ୟାଟା ବଡ଼ ହେସି। ତ ଇନେ ବଡ଼ ସଂଖ୍ୟା ଏକା ପହଲା ନେମା, ବଡ଼ ସଂଖ୍ୟାରୁ ତାପରେ ସାନ ସାନ ସଂଖ୍ୟାକେ ଯିମା। ତ ଦେଖୁନ୍, ଇନେ ହର ହର ସବକର ସମାନ ଅଛି, ଆର୍ ସବକନୁ ବଡ଼ ଲବ କିଏ? ଯେନ୍ଟା କି 4 ବାଲା। ତ 4 ବିଭକ୍ତକ 5 ହେବା ସବକନୁ ବଡ଼। ତାପରେ ତାନୁ ଟିକେ ଛୋଟ ହେବା, ଯେନ୍ଟା କି ଇଟା ଅଛି 3 ବିଭକ୍ତକ 5। ତାନୁ ଟିକେ ତାପରେ ଛୋଟ ହେବା ଯେନ୍ଟା କି 1 ବିଭକ୍ତକ 5। ତ ଇଟା ହଉଛେ ଅଧକ୍ରମରେ ଯେନ୍ଟା କି ବଡ଼ରୁ ସାନ କ୍ରମ। ଆସୁନ୍ ଇଟାକେ ଆମେ ଆଉ ଗୋଟେ ଏକ୍ଜାମ୍ପଲ୍ ବୁଝମା। ଦେଖୁନ୍, ଇନେ ସଂଖ୍ୟା ମାନେ ଲେଖା ହେଇଛେ, ଭଗ୍ନ ସଂଖ୍ୟା ମାନେ, ଆଉ ହର ହର ବି ସମାନ ଅଛେ। ଆମକେ କାଣା ଅଧକ୍ରମ ବାହାର କରବା ଅଛି, ଯେନ୍ଟା ବଡ଼ରୁ ସାନ କ୍ରମ। ତ ହର ହର ସମାନ ଥିଲେ ଯାହାର ଲବ ବଡ଼ ସେ ଭଗ୍ନ ସଂଖ୍ୟାଟା ବଡ଼ ହେସି, ଯେନ୍ଟା କି ଇନେ ଲବ ହଉଛି ସବକର୍ନୁ ବଡ଼ 15 ବାଲା, 15 ବିଭକ୍ତକ 13। ତାନୁ ଟିକେ ଛୋଟ କେନ୍ଟା ହେବା? 4 ବିଭକ୍ତକ 13, 4 ବିଭକ୍ତକ 13, ଆଉ ତାନୁ ଛୋଟ ହେଇଯିବା 1 ବିଭକ୍ତକ 13। ତ ଇଟା କହେସନ୍ ଅଧକ୍ରମରେ ସଜେଇ କରି ଲେଖ, ଯେନ୍ଟା କି ବଡ଼ରୁ ସାନ କ୍ରମ। ଆସୁନ୍ ଇହାଦେ ଆମେ ପଢ଼ମା ସମଲବ ବିଶିଷ୍ଟ ଭଗ୍ନ ସଂଖ୍ୟା ବା ଅସଦୃଶ ଭଗ୍ନ ସଂଖ୍ୟା। ଅସଦୃଶ ଭଗ୍ନ ସଂଖ୍ୟା କାହାକେ କହେସନ୍? ଲବ ଲବ ସମାନ ଥିବା ଆର୍ ଯାହାର ହର ସାନ ହେବା, ସେ ଭଗ୍ନ ସଂଖ୍ୟାଟି ଅନ୍ୟ ଭଗ୍ନ ସଂଖ୍ୟା ଠାରୁ ବଡ଼ ହେବା। ତ ଦେଖୁନ୍, ଇଟାକେ ଆମେ ଏକ୍ଜାମ୍ପଲ୍ ବୁଝମା। ଦେଖୁନ୍, ଇଟା ସମଭଗ୍ନ ସଂଖ୍ୟା ମାନେ ସବୁ ଦେଖା ଯାଉଛେ, ସମଲବ ବାଲା ଅସଦୃଶ ଭଗ୍ନ ସଂଖ୍ୟା। ତ ଇଟା କାଣା ଅଛେ ଇନେ? ଲବ ଲବ ସମାନ ଅଛେ, ହର ସମାନ ନାଇନ, ଲବ ଲବ ସମାନ ଅଛେ। ଆର୍ ଲବ ଲବ ସମାନ ଥିବା ଆର୍ ଯାହାର ହର ସାନ ହେବା, ଇନେ ଯାହାର ହର ସାନ ହେବା ସେ ଭଗ୍ନ ସଂଖ୍ୟାଟି ଅନ୍ୟ ଭଗ୍ନ ସଂଖ୍ୟା ଠାରୁ ବଡ଼ ହେବା। ତ ଇନେ ଲବ ଲବ ସମାନ ଅଛେ, ଆଉ ହର ସବକନୁ ସାନଟା କିଏ? 7 ଆର୍ 9 ଭିତରୁ 7। ତ ଇନେ 4 ବିଭକ୍ତକ 7 ବଡ଼ ହେବା 4 ବିଭକ୍ତକ 9। ଇନେ ବି ହେନ୍ତା ଲବ ଲବ ସମାନ ଅଛେ, ଆର୍ ହର ସାନ କେନ୍ଟା? 3 ବିଭକ୍ତକ 4 ବାଲା, ତ ଇ ବଡ଼ ହେବା। ହେନ୍ତା ଇନେ ବି ଲବ ଲବ ସମାନ ଅଛେ, ଆର୍ ହର ସାନ କିଏ? 8 ଆର୍ 11 ଭିତରୁ 8 ସାନ ହେ, ତ 5 ବିଭକ୍ତକ 8ଟା ବଡ଼ ହେବା 5 ବିଭକ୍ତକ 11ରୁ। ତ ଇଟା କହେମା ସମଲବ ବିଶିଷ୍ଟ ବା ଅସଦୃଶ ଭଗ୍ନ ସଂଖ୍ୟା। ଇହାଦେ ଆସୁନ୍ ଆମେ ଦେଖମା ସମଲବ ବିଶିଷ୍ଟ ବା ଅସଦୃଶ ଭଗ୍ନ ସଂଖ୍ୟାର ଊର୍ଦ୍ଧ୍ୱ କ୍ରମରେ କେନ୍ତା କରି ସଜେଇ କରି ଲେଖମା ଯେ। ଊର୍ଦ୍ଧ୍ୱ କ୍ରମ ବେଲେ ସାନରୁ ବଡ଼ କ୍ରମ। ତ ସବକନୁ ଆମକେ ସାନ ଭଗ୍ନ ସଂଖ୍ୟା ଆମକେ ନୁରବାର ଅଛେ। ତ ଇନେ କାଣା ଅଛେ? ଆମେ ସମଲବ ବିଶିଷ୍ଟ କରୁଛୁଁ ବେଲେ ଲବ ଲବ ସମାନ ଅଛେ, ଆର୍ ଯାହାର ହର ସାନ ସେ ଭଗ୍ନ ସଂଖ୍ୟା ସବକନୁ ବଡ଼ ହେବା। ତ ଇନେ ସବକନୁ ହର ସାନ କାହାରଟା? ଇଟା 4 ବାଲା, ତ ଇ ସବକନୁ ବଡ଼ରେ ରହେବା। ତାନୁ ତାପରେ ଛୋଟଟା କିଏ ରହେବା? ଦେଖୁନ୍, ଇତାନୁ 4ରୁ ଛୋଟ କିଏ? 5 ବାଲା, ଯେନ୍ଟା 3 ବିଭକ୍ତକ 5। ତାପରେ ଇତାନୁ ବି ଛୋଟ ରହେବା 3 ବିଭକ୍ତକ 8, ଯେହେତୁ 10ରୁ ସେ ଛୋଟ ହେ। ତାନୁ ତାପରେ ରହେବା 3 ବିଭକ୍ତକ 10। ତ ଇଟା ହେଇଯିବା ସବକନୁ 3 ବିଭକ୍ତକ 10ଟା ଛୋଟ ହେ, ତାନୁ ଟିକେ ବଡ଼, ତାନୁ ଟିକେ ବଡ଼, ତାନୁ ଟିକେ ବଡ଼, 3 ବିଭକ୍ତକ 4। ଇଟା ହଉଛେ ସାନରୁ ବଡ଼ କ୍ରମ। ଆସୁନ୍ ଇଟାକେ ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ବୁଝମା। ଦେଖୁନ୍, ଇନେ ଭଗ୍ନ ସଂଖ୍ୟା ମାନେ ଲେଖା ହେଇଛେ, ଆଉ ସାନରୁ ଆମକେ ବଡ଼ କ୍ରମରେ ଯିବାର ଅଛେ। ତ ଆପଣ କାଁ କରବେ? ଲବ ଲବ ସମାନ ଥିଲେ ଯାହାର ହର ଛୋଟ ସେ ଭଗ୍ନ ସଂଖ୍ୟା ସବକନୁ ଛୋଟ। ତ ଏମାନଙ୍କର ଭିତରୁ ସବକନୁ ଛୋଟ ହର କାହାରଟା? 3। ତ ଇ ସବକନୁ ବଡ଼ ହେବା। ତାନୁ ଛୋଟଟା କେନ୍ଟା ହେବା? 3ରୁ ଛୋଟ ଯେନ୍ଟା କି 5 ବାଲା ଅଛନ୍, ତ 2 ବିଭକ୍ତକ 5 ହେବା। ଇତାନୁ ବି ଛୋଟ ସଂଖ୍ୟା କିଏ? 5 ପରେ 7, ତ 2 ବିଭକ୍ତକ 7 ହେବା। ଆଉ ସବକନୁ ଛୋଟ ଯେନ୍ଟା ହେଇଯିବା 2 ବିଭକ୍ତକ 9। ତ 2 ବିଭକ୍ତକ 9 ଛୋଟ ଆର୍ ସବକନୁ ବଡ଼ 2 ବିଭକ୍ତକ 3, ଯେହେତୁ ଆମକେ ସାନରୁ ବଡ଼ ସଂଖ୍ୟା ନିକେ ଯିବାର ଅଛେ। ତ ଇହାଦେ ଆମେ ଦେଖମା ଅଧକ୍ରମରେ ସଜେଇ କରି ଲେଖବାଟା। ଅଧକ୍ରମରେ ବେଲେ ବଡ଼ରୁ ସାନ କ୍ରମ। ତ ଆପଣ କାଁ କରବେ, ଯେନ୍ଟା କି ବି ଦିଆ ହେଇଛେ ଭଗ୍ନ ସଂଖ୍ୟା ମାନେ, ଲବ ଲବ ସବକର ସମାନ ଅଛେ, ଆଉ ଲବ ଲବ ସମାନ ଥିଲେ ଯାହାର ହର ଛୋଟ ସେ ଭଗ୍ନ ସଂଖ୍ୟା ସବକନୁ ବଡ଼। ତ ଦେଖୁନ୍, ଇନେ ସବକନୁ ହର କାହାର ଛୋଟ? ଇଟା ଅଛେ 4 ବିଭକ୍ତକ 7ର। ତ 4 ବିଭକ୍ତକ 7 ସବକନୁ ବଡ଼। ଇତାନୁ ତାପରେ ଟିକେ ଛୋଟ କିଏ ହେବା? 7ରୁ ଛୋଟ କିଏ? 4 ବିଭକ୍ତକ 9। ଇତାନୁ ତାପରେ ଟିକେ ଛୋଟ ଅଛେ 4 ବିଭକ୍ତକ 9 ପରେ 4 ବିଭକ୍ତକ 11। ତାପରେ ଇତାନୁ ଛୋଟ ଅଛେ 4 ବିଭକ୍ତକ 13। ତ ଇଟା ହେଇଯିବା ଅଧକ୍ରମରେ ସଜାବାରଟା। ଆସୁନ୍ ଇଟାକେ ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ବୁଝମା, ଯେନ୍ଟା କି ସବକର ଲବ ଲବ ସମାନ ଅଛେ, ଯେହେତୁ ଆମେ ଅସଦୃଶ ଭଗ୍ନ ସଂଖ୍ୟା ବା ସମଲବ ବିଶିଷ୍ଟ ଭଗ୍ନ ସଂଖ୍ୟା ପଢୁଛୁଁ। ଲବ ଲବ ସବକର ସମାନ ଥିବା ଆର୍ ଯାହାର ହର ଛୋଟ ସେ ଭଗ୍ନ ସଂଖ୍ୟା ସବକନୁ ବଡ଼ ହେବା। ତ ସବକନୁ ଛୋଟ ହରଟା କେନ୍ଟା? 5 ବିଭକ୍ତକ 6 ବାଲା। ଇ ସବକନୁ ବଡ଼ ହେବା। ଇତାନୁ ଟିକେ ଛୋଟ ଯେନ୍ଟା କି ତାନୁ ଛୋଟ ହେବାର କଥା 9, 5 ବିଭକ୍ତକ 9। ଇତାନୁ ତାପରେ ଛୋଟ 9 ପରେ ଯେନ୍ଟା କି 11 ଅଛେ, 5 ବିଭକ୍ତକ 11। ତାନୁ ଛୋଟ ତାପରେ 5 ବିଭକ୍ତକ 17। ଯାହାର ସବକନୁ ହର ଛୋଟ ହେସି ସେ ଭଗ୍ନ ସଂଖ୍ୟାଟା ସବକନୁ ବଡ଼ ହେସି, ଇ ଲବ ଲବ ସମାନ ବାଲା ଥି। ତ ଇଟା ହଉଛେ ଅଧକ୍ରମରେ ସଜେଇ କରି ଲେଖବାରଟା।